ଉଫ୍, ଟଟିଟା ଶୁଖିଗଲାନ ରେ ବୁଆ। ପାଏନ୍ ଭି ଖୁଜଲେ ନି ମିଲବାର୍। ନିହାତି ତ ମୋର୍ ABCD ଟା ନି ମିଲବାର୍ ରେ ଭାଇ, କାହିଁ ଗଲା ଯେ? ଓଃ। ଏତେ ଇ ଦଶରା ମାସର ଖରା କି କାଁ ଏଟା, ଇଏ ତ କିଛି ବୁଝି ନି ହେଲା ରେ ଭାଇ। କେନ୍ ସିଷ୍ଟମ କରି ହେବା ଯେ? ଓହୋ ହୋ ହୋ ହୋ। 40ଟା 50ଟା ଘର୍ ସାରିଦେଲି, ଛାନି ଦେଇଥିଲି ଲେଖେ ଲାଗୁଛେ ମତେ। ଭେନ୍, ଭେନ୍, କେତେ ଆର ପାରାକେ ଯାଇ ଲାଗବା ନା ମତେ। ହେନା ହିଁ ସେଟା ହିଁ ଲାଷ୍ଟ ସାହା ଭରସା ଏ ମୋର୍ ରେ ଭାଇ। ଉଫ୍। ଟଟି ଶୁଖିଗଲାନ। ଉଫ୍। ଉଫ୍। କିଏ ଗୁଟେ ଆସିଯିତା ବେଲେ ନା, 10 ଟଙ୍କା ମିଲିଯିତା। ଆସଲେ ହେଲେ କାଁ କରବ? 5 ଟଙ୍କା ଅଛି ଯାହା। ଆରେ ଦାରୁ ବାଲି ଦାରୁ। ଆରାମ ସେ ଚଲୁଛନ୍ ଆଉ କାଁ ଚିନ୍ତା। ବେଲଟା ଗୋଡୁ ଆଉ ନାଇଁ ହେବାନ। ଏ ପୁତରା କାଏଁ? ଏ ପୁତରା, ପୁତରା ବୋ, କାଁ କରୁଛେ ବୋ? ହଏ। ପୁତରା, କାଣା ଚାଲିଛେ ବୋ ଏନେ? ଇଟା ସେ କକା କେନ୍ ଯେ? ଇଟା ସେ କଥା ଲାଗି ହେଲେ କାଁ ଫାଇଦା? କେନେ 10 ମିଲବା ଯେ ABCD ମାରି ହେବା? ଛେ, ଶଳା କକା। ହାଁ? କାଁ ଚାଲିଛେ ପୁତରା ଇଟା? ଆରେ କକା, ହିନ୍ଦୁସ୍ତାନ ନେ ତ ଫକ୍ ଚାଲିଛେ। ଆଉ ଆମର ଇନଟା ତ ଜାନୁଛୁ ରେ ଭାଇ, ମୋରଟା ତ ABCD ଏ, ABCD party. ହେ ଓ ପୁତରା, ABCD, ABCD, କାଁ ABCD ଏ? ABCD ଛାଡ଼ ନ ବୋ କକା, ମତେ ଦେ ତ 10 ଟଙ୍କା ଥିଲେ ଦେ ତ। ନାଇଁ ନ ରେ ଭାଇ। ଆରେ ମୋର୍ କାମ୍ ବାଜି ଯିବା, ମୋର୍ ABCD ହେଇଯିବା ଭାଇ, ମତେ 10 ଟଙ୍କା ଦେ ତ। ଆରେ ପୁତରା, ମୁଇଁ ହେଦି ଆଇଥିଲି, ଆମର୍ ବଲଦଟା ବାନ୍ଧିଛନ୍ ଦେଖି ଆଇଥିଲି। ଆଉ ମୁଇଁ କା ପଇସା ଧରିକରି ଚନା ମିକ୍ସଚର ମିଲୁଛେ, ଘିନିକେ ଖାଇବି ବୋଲିକରି ଆଇଛେଁ। ଦେ ନା ବୋ କକା, 10 ଟଙ୍କା ଦେ ବୋ, ମୋର୍ ପେଟ୍ ଶୁଖିଗଲା ନ, ABCD ମାରବାର ଅଛି। ଓ ଦେଖି ର, ଅଛି ହେଲେ। ଦେଖ ତ, ଭାଙ୍ଗ ଖାଇବୁ ତ? 10 ଟଙ୍କା ଦେ ବୋ। ନି ନା ବୋ। ଏ ବୁଆ, ଏବା 5 ଟଙ୍କା, ଏବା? ହାଁ? ଏବା, ହଁ, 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 ହଁ। ଏ କକା, ଏ କକା, ଏ ଥାଉ କକା, ମୋର୍ ସୁନା କକା ଯେ। ଏ ଭାଇ, ମୋର୍ ଟଙ୍କା, 5 ଟଙ୍କା ତ ଦେଲୁ ନା। କାଁ କରବୁ କହ? ପେଣ୍ଟ ଶୁଖି ଯାଉଛେ ମୋର୍, ଭିଜି ଗଲା ହେଲେ ଫାକେ ପକେଇଦେଲେ। ଓକେ। ତାନେ ରହିନି ନା, ଏ ହେଲା ABCD, କାଁ ABCD, କାଁ ABCD, କେ ଜାଣି ତାନେ ରହିନି, ପଲା ଲେର୍ ବହୁତ ଜଲା ବଥେଇ ତାର ନାଇଁ। ହଁ, ଏ ଗୁପା କରବା ନା ହେଲେ। ଲବାର ରେ। ଝୁମି କରି ଉଡ଼ି ଯିମି ମୁଇଁ ଲୋ, ଫୁଲ ତୁଇ ମୋ। କେ ଛାଡ଼ି କରିଲୋ ମନ, ମୋର୍ ସାଙ୍ଗେ ହେଇଯା ସେଟିଂ। ଟିକେ ମୁତି ପକାସି ବୋ। ଆରେ ଦାରୁ ବାଲି ଦାରୁ ପିଲା, ଲା, ଲା, ଲା। ସୁନ୍ଦରୀ ଦାରୁ ବାଲି। ସେ ଭାଙ୍ଗଟା ତ ପାସରି ଦେଲି ବୋ। ହେଁ? କାହାକେ ଗୁଟେ ଭେଟତି ହେଲେ ଭାଙ୍ଗ ଟିକେ ମାଙ୍ଗତି ଯେ। ଆଜକାଲ ତ ଡକ୍ଟର, ପୁଲିସ, ମାଷ୍ଟର, ହଲଧର ସଭେ ଭାଙ୍ଗ ଖାଇଲେନ। କାହାକେ ଟିକେ ଭେଟତି ହେଲେ ଭାଙ୍ଗ ହୁଆଟେ ମାଙ୍ଗତି ଯେ। କେହି ତ ବାଟେ ହେଲେ ନି ଏତେ କାଁ ବୋ। ଦିଶବାର ନି ସେ ହେ ଯାକର ଯେ। ଦେଖ ତ, ଯିସି ଆଗାଡ଼ି ହେଲେ ଦେଖବି। କିଏ କିଏ ଆଉଥିବେ ହେଲେ ଭାଙ୍ଗ ଟିକେ ହେଲେ ମାଙ୍ଗବି। ଭର କେ ଛାଡ଼ି କରିଲୋ ଧନ, ମୋର୍ ସାଙ୍ଗେ ହେଇଯା ସେଟିଂ। ଏ ବହୁ। ଅଛ କେଁ? କେହି ନି ଥିଲେ ଭି ମାଡ଼ଖିଆ ଧନ୍ଦା ଏଇଟା। ଏ ବହୁ। ହଁ, ହଁ, ହଁ। ହେଇଗଲା ଆଉ ପିଇ ନି ହେବ ଭାଇ ମୋର୍, ହେଇଗଲା। ମୋର୍ ଏଟା ପେଟ୍ ପୁରା ହେଇଗଲା। ଆଉ କେତେ ଖାଇବୁ ମୋର୍ ଭିତରେ? କେତେ ପିଇବୁ, ସବୁ ତଲେ ପଡ଼ବା। ଏ ମାତିଛେ ଜଙ୍ଗଲି ହାତୀ, ଚାଲୁଛେ ହଲି ଝୁଲି। ଏ ଯାଉଛେ ଘିଡ଼ି ଘିଡ଼ି, ଏ ଆଗକୁ ଯାଏ ମାଏ। ଡିନାକ ଡାକଡ଼ି ଟାକ ଡିନାକ ଚଡ଼ଙ୍ଗ, ଇ ଜଡ଼କ ଘଗଣଙ୍ଗ। ଯା ଦିନା। ଏ ମତେ ସେ ଜଙ୍ଗଲି ହାତୀ। ପୁରା ସବୁ ସୁଖା ହେଇ। ଏ ସୁକରୁଦା, କାହିଁ ଯାଇଥିଲୁ ବୋ? କିଏ ରେ? ହାଁ? କିଏ ବା ସୁକରୁ ବୋଲିକିରି କହୁଛେ ଯେ? କେ ବା ମତେ ସୁକରୁ, ସୁକରୁ କେ ଡାକଲା ମତେ? ମୁଇଁ ଏ ବୋ ଡମରୁ। ଏ ମୋ ଭାଇ, ତୁଇ ମୋ ଡମରୁ ଭାଇ। ହଁ। ବୟା ଚିନୁ ଭାଇ, ପଲୁ ଭାଇ। କାହିଁ ଯାଇଥିଲୁ ଏନ୍ତା ହଲୁଛୁ ଯେ? ଜଙ୍ଗଲ ଯାଇଥିଲି, ମୁଇଁ ଛକେ ଉଠେ ଯାଇଥିଲି, ଜଙ୍ଗଲ ଯାଇଥିଲି। ତୁଇ ଜଙ୍ଗଲ ନି ଯାଇବୋ, ଜଙ୍ଗଲ ହେଲେ ତ ଏନ୍ତା ନି ହଲନ୍ତ ବୋ। ଆଉ କାଏଁ, ମୁଇଁ ଉଡ଼େ ଉଡ଼େ ଯିବି କି ବା ନି ଚାଲିବି ଆଉ? କହିଛୁ ଯେ? ଏନ୍ତା ନି ହଲନ୍ତ ବୋ। ଆଉ କେନ୍ତା ଯିବି ବୋ, କହ ମତେ? ସିଧା ସିଧା ଯିସନ୍ ବୋ। ଆଚ୍ଛା, ତୋର କାଣା ଅସୁବିଧା ହେଲା ଯେ କହ। ମୁଇଁ ତ ମୋର ହିସାବ ନେ ଯାଉଛେଁ। ବାଟେ ତ ଯାଉଛେଁ ବୋ, ଲୋକ୍ କାଣା କହେବେ ବୋ, ଏନ୍ତା ଯାଉଛୁ ଦେଖ ତ, ହେଁ? ନାଇଁ, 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 ମୋର୍ ଇଟା ସିଧା ମୋର୍ ଘରକେ ଯିବା। କାଏଁ ବାବା? ଜିନ୍ଦାଗ ଚାକରି ଚାଚକ ଜିନ୍ଦାଗ ଚରମ। କହ, ତୋର ଅସୁବିଧା କାଏଁ? ମୁଇଁ ଚାଲି ନି ହୁଏ। ଭାଙ୍ଗ ପାଖେ ଦେବୋ। ହେଟା ବଳେ ଖନୁ କହେତୁ କେନବେ? ଭାଙ୍ଗ ଦାଗି। ତୁଇ ତ ଯେନ୍ତା ହଲୁଛୁ ଯେ କାଁ କହେବି ରେ, ମତେ ଡର ଲାଗଲା ନ। ମତେ 10 ଟଙ୍କା ଦେ, ମୋର୍ ABCD ଚଲବା, ABCD ଚଲବା। ଦୂରେ ଥା ମତେ। ABCD ମାନେ କାଣା କା? ହେଁ? 10 ଟଙ୍କା ମାଗଲା ଯେ ABCD ଥି କାଣା ମିଲସି? ମୁଇଁ ତ ଜାନିନି କେଭେ। ହେଁ? ପଚରାସି ତ କାଣା ଯେ ABCD ଟା? ସେ ତ ଭାଇ, 10 ନା ବୋ, ABCD ମାନେ କାଣା ବୋ? ହେଁ? ଏ ଭାଇ, ତ ଭାଙ୍ଗ ଖାଇବାର ଅଛେ କି ତ ABCD ଥି ଯିବାର ଅଛେ, ମତେ ପହଲା ବତା। ଦେ ତ ଭାଙ୍ଗ ପାକେ ଦେ, ଆଗେ ଦେ। ଦେ, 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 ମତେ 10 ଟଙ୍କା ଦେ, ମୋ ଭାଇ, ମୋର ଭାଇ ଦେ, ମତେ 10 ଟଙ୍କା, ମତେ 10 ଟଙ୍କା ଦେ, 10 ଟଙ୍କା ଦେ ଭାଇ। ମୁଇଁ ମୋର ABCD। ଯେ ABCD ମାନେ କାଣା କହ ତ ଆଗେ। ହେଲେ 10 ଟଙ୍କା ଦେବି, ନିଲେ ନି ଦେ। ବେଲେ ତତେ ମୁଇଁ ଭାଙ୍ଗ ନି ନ ଭାଇ, ମୋର୍ ନା। ମୋର୍ ଭାଙ୍ଗ ନି ନ, ମୋର୍ ନା, ମୁଇଁ ଚାଲି ମୋର୍ ପାକେ ଦେ, ବେଶୀ ନି। 10 ଟଙ୍କା ଦେବୁ? ଦେବି, କହ। ଦେବୁ? ଆବେ କହେବେ, ଭାଙ୍ଗ ଫେର୍ ଦେବି, ସବୁ କହେବେ। ପହଲା ଭାଙ୍ଗ ଖାଇକେ, ହେଲା? ହଁ, ଭାଙ୍ଗ ଦେ ଆଗେ ଦେ। ହଁ, ହଁ, ହଁ। ଠିକ୍ ଅଛେ। 10 ଟଙ୍କା ଦେବି। ଠିକ୍ ଅଛେ। ଭାଙ୍ଗ ଖାଇବୁ ତ? ତୁଇ ତ ବୋ ଡମରୁ ସବୁବେଲେ ବାଜଲା ଲେଖେ ହଉଥିସୁ ବୋ। ନେ, ଧର୍ ଭାଙ୍ଗ ଦେ, ନେ, ଭାଙ୍ଗ ଟିକେ ଧର୍। ଦେ, ଦେ, ଜଲଦି ଦେ। ଦେ ବୋ, ମୋର୍ ଜୀବନଟା ଭାଗି ଥିଲା ନ ବୋ, ଭଲେ ତୋତେ ଭେଟଲି ବୋ। କାଁ କହେବୁ? ତୁଇ ଆଉ ବୋଲେ ଢେର ଉଠେ ବେଲେ ବହୁତ ମହଙ୍ଗା ଅଛେ ଭାଙ୍ଗ, ବୁଝିଲୁ? ହଁ। ଲାଗଲା ବୋଲେ। ଦେ 10, ABCD ମାରି ବସ୍। ହଁ ବୋ, ହଁ ବୋ, ଦଉଛେଁ, ABCD ବାଗେର ଅର୍ଥ କହେବୁ। ଆବା, କହେମି ବା, ତୋର୍ ଦଦା ଉପରେ ତୋତେ ବିଶ୍ୱାସ ନାଇଁ ନ ବୋଲେ ଡମରୁ ତୁଇ ତ ବା ବାଜୁଛେସୁ। ଦେ ବୋ, 10 ଦେ। ଧର୍, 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 10 ଟଙ୍କା ଧର୍। ଦେ। ବାଗେରେ କହ ABCD ଅର୍ଥ। 10 ଟଙ୍କା ତ ନେଇଗଲା। ABCD, ABCD କହୁଛେ, କାଣା କା ABCD ଟା? ହେଁ? ରହ ତ ପଚରାସିଁ, ରହ। ପଚରାସିଁ। ନା ବୋ ଏ ସୁକରୁଦା। ହଁ। ABCD ମାନେ କାଣା କହ ତ? 10 ଟଙ୍କା ତ ନେଲୁ, କହ। ହଁ ବା, ଡମରୁ, କହୁଛେଁ, ଏଇଟା କୁଡୁଆ ନିହାର ଜାନୁ, ତୁଇ ମାଝିନୁ ମାର୍ ଖାଇବୁ। ABCD ବୋଇଲେ ଆମର ଆଦିବାସୀ କୋଲ୍ଡ ଡ୍ରିଙ୍କସ ବୋ, କୁସୁନା, ବାଘ ମାରି ପରା। ହେଟା କେଁ?